ହେଲୋ ଗାଇସ୍, ଫିର୍ ଥରେ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ତ ଆପଣମାନେ କେନ୍ତା ଅଛ? ଭଲ୍ ଥିବ, ଆଶା କରୁଛେଁ ସବୁଦିନ ଭଲ୍ ଥିବ। ତ ଆଜି ଅଛେ ଧର୍ମଗଡ଼ର କଳାହାଣ୍ଡି ଉତ୍ସବ ଦେଖି ଆସିଛୁଁ, ଯେନ୍ଟା କି ସେଦିନ ବ୍ଲଗ୍ ବନାମା। ତ ଅଛନ୍ ଆମର୍ ହେ ବାଟେ ମୋର୍ ସାଙ୍ଗ ଦୁଇଟା ବି ଆସିଛନ୍। ତ ଚାଲ ହେନ ଯାଇକରି ଏକା ଯିମା ଆଗକେ ଆର୍ ବ୍ଲଗ୍ ସୁଟ୍ କରି କରି ଦେଖାମା ସବୁ ମଜ୍ ମସ୍ତି କେନ୍ତା କର୍ମା। ଚାଲ ତମକେ ଯାଇକରି ଦେଖୁଛେଁ। ତ ଫାଇନାଲି ଗାଇସ୍, ଆମେ ତିନ୍ ଲୋକ୍ ଏକା ବାହାରି ଗନୁ ଆର୍ ତିନ୍ ଲୋକ୍ ଯାଉଛୁଁ ଦେଖି କଳାହାଣ୍ଡି ଉତ୍ସବ। ତ ଲାଷ୍ଟ ତକ୍ ଦେଖ, ଭିଡ଼ିଓକେ ସ୍କିପ୍ ନି କର, ଫୁଲ୍ ଏନ୍ଜୟ କର୍ମା ଧରମଗଡ଼ କଳାହାଣ୍ଡି ଉତ୍ସବ। ଆଜି ଆସିଛନ୍ ଆମର୍ ରୁକୁସୁନା ଦା। ଚାଲ ତମକେ ଦେଖୁଛୁ, ରୁକୁସୁନା ଦା ସଙ୍ଗେ ଆର୍ ଭେଟୁଛନ୍, ଚାଲ। ତ ଆଗକେ କାଣା ହେବା, ଭିଡ଼ିଓ ନେ ଲାଗି ରହ, ଦେଖୁଥିବ ସବୁ। ତ ଫାଇନାଲି ଗାଇସ୍, ଆମେ ପଲେଇ ଆସ୍ଲୁ ଧରମଗଡ଼ ଟାଉନ୍ ଭିତରକେ। ଆର୍ ସେ ତ ଗୁଟେ ଗାଡ଼ି ରଖିଯାଇଛେ, ଯେନ୍ ଗାଡ଼ି ଚଲଉଥିଲା ଯେ। ଆର୍ ଚାଲ ଭିତରକେ ଯାଇକରି ଦେଖମା କେନ୍ତା କେନ୍ତା ହେଇଛେ। ଜଷ୍ଟ ହେଟଲୁ ନା କଳାହାଣ୍ଡି ଉତ୍ସବ ପାଖକେ। ତ ଫାଇନାଲି ଗାଇସ୍, ପହଞ୍ଚି ଗଲୁ ଆମେ କଳାହାଣ୍ଡି ଉତ୍ସବର ମେନ୍ ଗେଟ୍ ପାଖେ। ଦେଖି ପାରୁଥିବ, ଏବେ ତ ଏତ୍କି ଭିଡ଼ ନାଇଁ ହେବାର୍ ତା, ଆଗକେ ବହୁତ ଭିଡ଼ ହେବା। ତ ଚାଲ ଭିତରେ ଯାଇକରି ଦେଖୁଛୁ କେନ୍ତା କେନ୍ତା ହଉଛେ। ଚାଲ ଭିତରେ। ଫାଇନାଲି ପହଞ୍ଚି ଆସ୍ଲୁ, ଗେଟ୍ ପାଖେ ଏକା ଅଛୁ। ତ ଚାଲ ଭିତର ଭିତରକେ ଯିମା ଆର୍ କାଣା କାଣା କରୁଛୁ, ଚାଲ ଦେଖୁଛୁ ତମକେ। ତ ଫାଇନାଲି ଗାଇସ୍, ଆମେ ପଲେଇ ଆସ୍ଲୁ କଳାହାଣ୍ଡି ଉତ୍ସବ ଭିତରକେ। ଆର୍ ଦେଖି ପାରୁଥିବ, ଇଆଡ଼େ ଷ୍ଟେଜ୍ ମାନେ ଅଛେ। ଦେଖୁଛ, ଭିଡ଼ିଓକେ ଲାଷ୍ଟ ତକ୍ ସ୍କିପ୍ ନାଇଁ କରୁଥିବ, ବ୍ୟାକ୍ କ୍ୟାମେରା ତ ଗାଇସ୍, ଦେଖି ପାରୁଥିବ ଷ୍ଟେଜ୍‌ର ବ୍ୟାକଗ୍ରାଉଣ୍ଡ କିଛି ଏନ୍ତା ଅଛେ, ପଛଆଡ଼ର ସିନ୍ ବହୁତ ସୁନ୍ଦର ଦିଶୁଛେ, ସିନେରୀ ମସ୍ତ ଅଛେ। ତ ଭିଡ଼ିଓକେ ସ୍କିପ୍ ନାଇଁ କର, ଏନ୍ତା ଏକା ଦେଖୁଥିବ ଲାଷ୍ଟ ତକ୍, ଫୁଲ୍ ଏନ୍ଜୟ କର୍ମା, ଫୁଲ୍ ମସ୍ତି ଲାଗ୍ବା, ଫୁଲ୍ ଭିଡ଼ିଓ ପୁରା ଦେଖୁଥିବ, ଏନ୍ତା ଏକା ଭିଡ଼ିଓକେ ସ୍କିପ୍ ନାଇଁ କର ହେଲା। ଆର୍ ଇନ ଅଛେ ଛୋଟ୍ ଲୋକର୍ ଲାଗି ଛୋଟ୍ ରେଟ୍, ଯେନ୍ଟା କି ବଡ଼୍ ଲୋକମାନେ ଏକ୍ସଟ୍ରା ବସନ୍, ଛୋଟ୍ ଲୋକମାନେ ଡର ଲାଗ୍ସି ବୋଲିକରି ଛୋଟ୍‌ଟା ବି ପଲେଇ। ଇଆଡ଼େ ଯାଉଛୁ ଆମେ, ଦେଖି ପାରୁଥିବ, ଜବର ଭିଡ଼ ହେଇଛନ୍। ପୁରା ଏତେ ଭିଡ଼ ହେଇଛେ ଯେ ପୁରା ଯିବାକେ ବି ରାସ୍ତା ନାଇଁ ମିଲବାର୍। ଆରେ, ୟୁଟ୍ୟୁବର ହଜିଗଲା ଭିଡ଼ ଭିତରେ। ହଜିଗଲା। ବଡ଼ ୟୁଟ୍ୟୁବର ହଜି ଯାଇଛନ୍। ହଜି ଯାଇଛନ୍, ଖୋଜି ଖୋଜି ବୁଲୁଛୁ ସେମାନକେ, ୟୁଟ୍ୟୁବରକେ। ତ ଇନ ଲାଗିଛେ ସାଇଡ୍ ସାଇଡ୍ ଖାଲି ଷ୍ଟଲ୍, ଚପଲ, କାଣା କାଣା ମାନେ କପଡ଼ା ଲତା, ଲୋକ ଘଡ଼ି କିନା ଲୋକ ସବୁ ଷ୍ଟଲ୍ ଲାଗିଛେ। ଯାଏ ଘିନବାର ଅଛେ ପଲେଇ ଆସବ ସିଧା ଇ ବୁଥ୍‌କେ ଆର୍ ଘିନି ପାରବ। ତ ଫାଇନାଲି ଗାଇସ୍, ପଲେଇ ଆସ୍ଲୁ ଷ୍ଟେଜ୍ ପାଖକୁନ୍। ଏ ମୀନା ବଜାର ବାଟେ ଯାଉଛୁ, ଦେଖମା, चलो। भाईजान है पीछे, तो क्या डरने का बात है। ତ ଚଲୋ ଯିମା, ବସ୍ମା, କେକେଟା ମାନେ କେନ୍ତା କେନ୍ତା ଲାଗ୍ବା ଯେ, ମଜା ମଜଲିସ୍ ଟିକେ କର୍ମା। ଦେଖୁଛ ତମକେ, ଭିଡ଼ିଓକେ ଲାଷ୍ଟ ତକ୍ ଦେଖ, ସ୍କିପ୍ ନାଇଁ କର ହେଲା। ତ ଦେଖି ପାରୁଥିବ ଗାଇସ୍, ଗେଟ୍ ପାଖେ ଏତ୍କି ଭିଡ଼ ହେଇଯାଇଛେ, ମୀନା ବଜାର ଯିବାର ରାସ୍ତା ବି ନାଇଁ ଦିଶବାର୍ ନା ମକେ ତ, ଏତ୍କି ଭିଡ଼। ତ ଫାଇନାଲି ଦେଖ, ସୌରଭ ଗୋଟେ ଟୁକେଲକେ ଲାଇନ୍ ମାରୁଥିଲା, ଆର୍ ଅକା ବକା କରିଦେଲା, କେନ୍ ଆଡ଼େ ଗଲା ଯେ। ଓ ଧଉଛେ ଦେଖ, ଦେଖ, ଧେଇ ପାରୁଛେ, କେନ୍ତା ଧଉଛେ ଦେଖି ପାରୁଥିବ। ଆଗ ଆଡ଼େ ଗଲା ନା ସେ ଟୁକେଲ, ସେ ପଛ୍ ପଛ୍ ଯାଉଛେ। ଦେଖୁଛ, ପୁରା ଅକା ବକା ହେଇଯାଉଛେ ଏଟା, ପୁରା ଭୋକ ବାଗିର ହେଇଯାଉଛେ। କେନ୍ ଆଡ଼େ ଗଲା ରେ? क्या पता? किधर गया? चला गया। किधर, किधर? ଦେଖି ପାରୁଥିବ, ରାହୁଲ ବ୍ରେକ୍ ଡ୍ୟାନ୍ସ ଭିତରକେ ପଲେଇ ଆସ୍ଲା ଆର୍ ବୟା ହଉଛେ। ସେ ତାରଟା ସେ ନିଜେ ଗୁନଗୁନୁଛେ, ଟୁକେଲ୍ ମାନକେ ଦେଖଲା କି ଦେଖି ପାରୁଥିବ। ତ ଦେଖ, ଚାଲ ଆମେ ଯିମା ବ୍ରେକ୍ ଡ୍ୟାନ୍ସ ଟିକେ ବସିଦେମା। ଅଛେ ଖାଲି। ତ ହେ ଗାଇସ୍, ଆମେ ଆସି ସାରଲୁ ଆମର ବ୍ରେକ୍ ଡ୍ୟାନ୍ସକେ। ତ ଫାଇନାଲି ଗାଇସ୍, ଆମେ ପଲେଇ ଆସ୍ଲୁ ବ୍ରେକ୍ ଡ୍ୟାନ୍ସ ବସି। ତ ଚାଲ ବ୍ରେକ୍ ଡ୍ୟାନ୍ସ ବସ୍ମା ଆର୍ ଫୁଲ୍ ଏନ୍ଜୟ କର୍ମା। ତମକେ ଦେଖଉଛୁ ଆମର ରିଆକ୍ସନ୍ ମାନେ କେନ୍ତା କେନ୍ତା ରହେବା। ତ ଭିଡ଼ିଓ ସ୍କିପ୍ ନାଇଁ କର, ଲାଷ୍ଟ ତକ୍ ଦେଖୁଛୁ, ହେନ୍ତା ଏକା ଫୁଲ୍ ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା, ତମକେ ବୱାଲ କରିକି ଦେଖେଇ ଦଉଛୁ। ଚାଲ ବ୍ୟାକ୍ କ୍ୟାମେରା ଦେଖୁଛୁ, ରିୟର୍ କ୍ୟାମେରା ଦେଖୁଛୁ ଆମ ଫେସ୍। ବନର ମଇନା। ତୋକେ ଦେଖଲା ଦିନୁ ଉଡ଼ି ଗଲା ଟେନା। ମନର ମଇନା। ଦେଖ, ଏ ହେ। ଫୁଲ୍ ଏନ୍ଜୟ। ହାୟ ଲାଗୁ। हे प्रभु, ये क्या हुआ? ତ ଫାଇନାଲି ଗାଇସ୍, ସରିଗଲା ଆମର ବ୍ରେକ୍ ଡ୍ୟାନ୍ସ ବସବାରଟା। ତ କେନ୍ତା ଆମର ରିଆକ୍ସନ୍ କେନ୍ତା ଥିଲା, ତ ଦେଖି ପାରୁଥିବ। ତ ଦେଖ, ଆମର ରିଆକ୍ସନ୍ କେନ୍ତା ଥିଲା ଯେ ଦେଖ, ଆମକେ ଫିର୍ ଭି କିଚରେ ଦଉଛେ ବୁଆ। ଇଟା କେନ୍ତା ହେଲା ବୁଆ? ତ हे प्रभु, ये क्या हुआ? ଆମର ତ ସିଧା ବ୍ରେକ୍ ଡ୍ୟାନ୍ସ ବସିକରି ପଲେଇ ଆସ୍ଲୁ। ରାହୁଲ ଭାଇ କାଣା ଟିକେ ଖାଇମା ବେଲା, ତ ଯିଏ କରି ଖାଇବା ଲାଗି ସେ ଦେଖୁଛେ ତ ଏକଲା ଏକଲା ଖାଇ ଦଉଛେ। ଦେଖିପାରୁଥିବ କେନ୍ତା ଖଉଛେ ଯେ ତାର୍ ରିଏକ୍ସନ୍। ଖାଇ ଖାଇ ବି ଦେଖ ହସି ବି ନି ପାରବାର୍। ଓ ମାଇ ଗଡ୍, क्या खा रहा है भाई! ତ ସିଧା ଆର୍ ଭେଟି ବସବା ଲାଗି ପଲେଇ ଆସ୍ଲୁ ମାମୁଁ ଆର୍ ଦାଦା ମାନେ ସଙ୍ଗେ। ତ ଚାଲ ବସିକରି ଦେଖ। ଫାଇନାଲି ଗାଇସ୍, ଆମେ ବସିକରି ଆସ୍ଲୁ ରେତି। ଆର୍ ମାମୁଁର ରିଏକ୍ସନ୍ ତ ଯେନ୍ତା ଥିଲା ଯେ ପାଗଲ ହେଇଯିବ, ହାର୍ଟ ଆଟାକ୍ ହେଇଯିବା ବେଲେ। ପୁରା ଧଡ଼କି ଗଲା। ପୁରା ଏକ୍ସଟ୍ରା ବଜିଥିଲେ କି ତାକର୍ ବବା, ଦି ବାବୁ ଏକ୍ସଟ୍ରା ଏକ୍ସଟ୍ରା ଗୋଟେ ଗୋଟେ ବଜିଥିଲେ। ତାକର୍ ପିଲାକେ ଡାକି ଡାକି ନାଇଁ କହନା ଯେନ୍ତା ହେଇଯାଇଥିଲା ନା ଯେ। ତ ଭିଡିଓକେ ସ୍କିପ୍ ନାଇଁ କର, ଲାଷ୍ଟ ତକ୍ ଦେଖୁଥିବ। ଆମେ ଲୋକେସନ୍ ଦେଖି ତୁମକୁ ବ୍ୟାକ୍ କ୍ୟାମେରା ଦେଖେଇ ଦଉଛେଁ। ହ୍ୟାଲୋ ଗାଇସ୍, ବ୍ଲଗ୍ ନ କାଇନ୍ କରମା ନା, କାଲି ରାତି 1 ବାଜିଗଲା, ତ ବ୍ଲଗ୍ ଇନ୍ କରବାଟା ପାସରି ଗଲି, ଶୋଇଦେଲି ସୋରେ ସୋରେ। ତ ଚାଲ ନେକ୍ସଟ ବ୍ଲଗ୍ରେ ମିଲମା।